ସୁନ୍ଦର ଦୃଶ୍ୟ ଦେଖବାର୍ କେ ମିଲୁଛେ। ବାକି ଏନ୍ତା ଦୃଶ୍ୟ, ଏନ୍ତା ଜାଗା କେ କିଛି ଲୋକ୍ ଆସିକରି ମଇଳା କରି ଦଉଛନ୍, ଯେନ୍ଥିର୍ ଲାଗି ଦେଖଲେ ଖରାପ ଲାଗୁଛେ। ସେହି ସୁନ୍ଦର ଜାଗା ମାନକେ ଅସୁନ୍ଦର କରି ଦିଆଯିବା, ତାହେଲେ ଲୋକ୍ ମାନେ ଇନକେ ଆସିକରି ସୌନ୍ଦର୍ଯ୍ୟର ଉପଭୋଗ ଆଉ କାଣାଟା କରବେ? ସୌନ୍ଦର୍ଯ୍ୟ କେ ଉପଭୋଗ କରବାର୍ ଲାଗି ବହୁତ ସାରା ଜାଗାରୁ ବୁଲି ଆଏସନ୍ ପୁରୀ ସମୁଦ୍ର କୂଳକେ। ସମୁଦ୍ର କୂଳରେ ବସନ୍ ଆଉ ସେନର୍ ଯେନ୍ ସୌନ୍ଦର୍ଯ୍ୟ ରହିଥିସି, ସେନର୍ ଯେନ୍ ଗୁଟେ ଦୃଶ୍ୟ ରହିଥିସି, ସେଟାକେ ଉପଭୋଗ କରସନ୍। ଦେଖି ପାରୁଥିବେ, ମୁଇଁ ଇହାଦେ ଅଛେଁ ପୁରୀର ସେହି ସମୁଦ୍ର କୂଳରେ ଅଛେଁ, ଆଉ ଇ ଜାଗାର ଟିକେ ନଜାରା ଆପଣ ମାନକେ ବି ମୁଇଁ ଦେଖେଇ ଦଉଛେଁ। ଆପଣ ମାନେ ବି ନଜାରା ଦେଖବେ ବେଲେ ବି ଇ ଜାଗାରେ ଖୁଶ ହେଇଯିବେ। ନଜାରା ଟିକେ ଦେଖେଇ ଦଉନ୍ ଚାରିଆଡ଼େ। ଏଟା ହଉଛେ ପୁରୀ ସମୁଦ୍ର କୂଳର ବେଳାଭୂମିର ସୌନ୍ଦର୍ଯ୍ୟ। ଏଟା ସକାଲ ସକାଲ ସମିଆ ହେଇଛେ। ସକାଲ ସକାଲ ସମିଆରେ ଲୋକମାନେ ଆସୁଛନ୍ ଇ ଜାଗାରେ, ଗାଧୁଛନ୍, ଫଟୋ ଉଠଉଛନ୍, ମଜା ନଉଛନ୍। ଇଆଡ଼େ ବି ଦେଖି ପାରୁଥିବେ। ଇଆଡ଼େ ଯେନ୍ ଜାଗା ମାନେ ରହିଛେ, ରୋଡ ରାସ୍ତା ଯେନ୍ ସୁନ୍ଦର ଭାବରେ ହେଇଛେ, ସେଇ ସୁନ୍ଦର ଭାବଟା ଯେନ୍ତା ଦିଶୁଛେ, ସେଟା ବହୁତ ବଢିଆ ଲାଗୁଛେ। ହେଲେ ଏତ୍କି ସୁନ୍ଦର ଜାଗାରେ ଏତ୍କି ଅସୁନ୍ଦର କାମ ମାନେ ବି ହଉଛେ, ଯେନ୍ଟା ଦେଖିକରି ବହୁତ ଦୁଃଖ ଲାଗଲା। ଆପଣ ମାନକେ ଅନୁରୋଧ, ଭିଡିଓଟାକେ ବହୁତ ମାତ୍ରାରେ ସେୟାର କରୁନ୍। ଯେନ୍ ମାନେ ଇନକେ ପର୍ଯ୍ୟଟକ ମାନେ ଆସୁଛନ୍, ସେହି ମାନେ ଟିକେ ସତର୍କ ହେବେ, କାଏଁ କି ଇ ଜାଗା ସବୁ ଇଟା ଆମରଟା ମାନେ, ଆଉ ଇ ଆମରଟା ଜାଗାକେ ଆମକେ ହିଁ ସୁରକ୍ଷା ଦେବାର୍ କେ ପଡବା, ଆମକେ ହିଁ ସଫା ସୁତର ରଖବାର୍ କେ ପଡବା। ଇଏ ଦେଖୁନ୍, ଇ ଜାଗାକେ ଆସୁଛନ୍, ବସୁଛନ୍, ଖାଉଛନ୍, ଆଉ ଇ ଜାଗାରେ ଖଲି ଦନା ପକେଇ ଦଉଛନ୍। ଇ ଜାଗାରେ ସେ କୋଲ୍ଡ ଡ୍ରିଙ୍କସ୍ ଆନିକରି ପିଉଛନ୍, କୋଲ୍ଡ ଡ୍ରିଙ୍କସ୍ ଆନିକରି ଇନ ପକେଇ ଦଉଛନ୍। ଏଟା ସମୁଦ୍ର କୂଳକେ ଲୋକମାନେ ବୁଲି ଆସୁଛନ୍ ଆଉ ଏତେ ଅପରିଷ୍କାର ରଖୁଛନ୍। ଏତେ ଅପରିଷ୍କାର ରଖବାର୍ ନୁ ଆପଣ ମାନେ ନିଜେ ଦେଖୁନ୍ କେନ୍ତା ଅବସ୍ଥାରେ ପଡି ରହିଛେ ଏଟା ସମୁଦ୍ର କୂଳଟା। ଏଟା ହଉଛେ ବାଲି, ଇ ଜାଗାରେ ଲୋକମାନେ ବସୁଛନ୍ ଆଉ ଇ ଜାଗାରେ ଦେଖୁନ୍ ପଇଡ ଆନିକରି ବିକି ଦଉଛନ୍, ପଇଡ ଆନିକରି ଜାଗାରେ ପିଉଛନ୍, ପଇଡ ଆନିକରି ଜାଗାରେ ପକେଇ ଦଉଛନ୍। ଆପଣ ମାନକେ ଲାଗୁଥିବା କି ଇନ କେନ୍ସି ଜାଗାରେ ଡଷ୍ଟବିନ ନି ଥିବା, ଆପଣ ମାନେ ଭୁଲ ଭାବୁଛନ୍। ଡଷ୍ଟବିନ ଟା ଇ ଜାଗାରେ ଅଛେ। ଡଷ୍ଟବିନ ଟା ଥାଇ କରି ବି ଇ ଜାଗାରେ ଲୋକମାନେ ଆସିକରି ଇଆଡ଼େ ସିଆଡ଼େ ପକେଇ ଦଉଛନ୍। ଇ ଜାଗାରେ ସିଗାରେଟ ପିଉଛନ୍, ସିଗାରେଟ ଇ ଜାଗାରେ ପକେଇ ଦଉଛନ୍। ଦେଖୁନ୍, ଇଟା ହଉଛେ ଡଷ୍ଟବିନ, ୟୁଜ ମି, ପୁରୀ ମ୍ୟୁନିସିପାଲିଟି। ଦେଖୁନ୍, ଲେଖା ବି ଯାଇଛେ। ଏଟା ହଉଛେ ଡଷ୍ଟବିନ, ଆଉ ଡଷ୍ଟବିନ ରେ ସମସ୍ତଙ୍କୁ ମଇଲା ପକାବାର କଥା। ବାକି ଲୋକମାନେ ସହଜ ଉପାୟ ନୁଡ଼ିଥିସନ୍, ଯେନ୍ତା କି ଦେଖୁନ୍, ସେଇ ଦୁରିଆରେ ଜଣେ ବସିଥିବେ, ଆଉ ସେଇ ଦୁରିଆରେ କେନ ଫିକମୁ ବୋଲି ଭାବସନ୍। ଆନିକରି ଇ ଜାଗାରେ ପକାବାର କଥା। ଡଷ୍ଟବିନ ରେ ପକାଲେ ସ୍ୱଚ୍ଛ ରହବା, ସଫା ସୁତରା ରହବା। ଯେହେତୁ ବହୁତ ସାରା ଜାଗାରୁ ପର୍ଯ୍ୟଟକ ମାନେ ଇନକେ ବୁଲି ଆସୁଛନ୍, ଆଉ ପର୍ଯ୍ୟଟକ ମାନେ ଇନକେ ଆସୁଛନ୍ ବୋଲିକିରି କେତେ ସୁନ୍ଦର ଜାଗା ରହିଛେ ବୋଲିକିରି ଆସୁଛନ୍। ଯଦି ସେହି ସୁନ୍ଦର ଜାଗା ମାନକେ ଅସୁନ୍ଦର କରି ଦିଆଯିବା, ତାହେଲେ ଲୋକ ମାନେ ଇନକେ ଆସିକିରି ସୌନ୍ଦର୍ଯ୍ୟର ଉପଭୋଗ ଆଉ କାଣାଟା କରବେ? ଅସୁନ୍ଦର ହି ଅସୁନ୍ଦର ଲାଗବା। ଆପଣ ମାନେ ନଜର ଦଉନ୍, ଇଟା ସକାଲ ସମିଆର ଗୁଟେ ଦୃଶ୍ୟ। ଇହାଦେ କେନ୍ତା ରହିଛେ ନଜାରା, ଇଟା ହଉଛେ ସମୁଦ୍ରର ତାର ଉପକୂଳଟା ସମୁଦ୍ରର। ଦେଖୁନ୍ ନଜାରା। ଆପଣ ମାନେ ସମସ୍ତେ ଜାନିଛନ୍, ଚାରି ଧାମ ଭିତରୁ ଗୁଟେ ଧାମ ହଉଛେ ଜଗନ୍ନାଥ ଧାମ ପୁରୀ। ସେହି ଜଗତର ନାଥ ଜଗନ୍ନାଥଙ୍କର ଧାମ ହଉଛେ ଇଟା। ଆଉ ସେହି ଜାଗାରେ ଏନ୍ତା ଅପରିଷ୍କାର କରିକି ରଖବାରଟା ଇଟା ଠିକ୍ ନି ଲାଗବାର, ଯେହେତୁ ଏଟା ଗୁଟେ ଏତ୍କି ସୁନ୍ଦର ଜାଗା ରହିଛେ, ଆଉ ସେଇ ସୁନ୍ଦର ଜାଗାକେ ଯଦି ଅସୁନ୍ଦର କର୍ମା, ତାହେଲେ ସୁନ୍ଦର ଜାଗା ଥିଲା ଜାଗାରେ ବି ଅସୁନ୍ଦର ହେଇଯିବା। ଇଆଡ଼େ ଟିକେ ଆସୁନ୍, ଦେଖୁନ୍, ଇଟା ତ ଆପଣ ସମୁଦ୍ର କୂଳ ଦେଖୁଛନ୍, ଇଆଡ଼େ ଦେଖିବେ, ଆସୁନ୍, ରୋଡ କେତେ ସୁନ୍ଦର ହେଇଛେ। ଯେନ୍ ମାନେ ଇନକେ ବୁଲି ଆସିଛନ୍, ସେଇ ଆଜ୍ଞା ମାନେ ଜାନିଥିବେ କି ଇ ଜାଗାଟା କେନ୍ତା ଲାଗୁଛେ ଯେ। ଇଆଡ଼େ ଦେଖିବେ, ଆସୁନ୍, ରୋଡଟା କେନ୍ତା ସୁନ୍ଦର ଭାବେ ଦିଶୁଛେ ଇ ଜାଗାରେ। ଯେନ୍ ମାନେ ନେଚର ଲଭର, ଯେନ୍ ମାନେ ପ୍ରକୃତିକେ ଭଲ ପାଉଥିବେ, ସେହି ମାନେ ତ ଇ ନେଚର ଦେଖିଲେ ଖୁଶ ହେଇଯିବେ, ଇ ପ୍ରକୃତି ଦେଖିଲେ ଖୁଶ ହେଇଯିବେ। ମତେ ତ ହେନ୍ତା ଲାଗ୍ସି। ଗୁଟେ ପ୍ରକୃତିକେ ଭଲ ପାଉଥିବାର ଆଜ୍ଞା ମାନକେ ଏତ୍କି ଗୁହାରି ହେ, ଆପଣ ମାନେ ଏନ୍ତା ଜାଗା ମାନକେ ପରିଷ୍କାର ରଖବାର କଥା। ଏ ଦେଖୁନ୍, ଆଗକେ ଆସୁନ୍। ଏଇଟା ତ ଲୋକ୍ ଇ ଜାଗାରେ ଚାଲବାର୍ ଲାଗି ଏଇଟା ଗୁଟେ ବନା ଯାଇଛେ। ଏଇଟା ଚାଲବାର୍ ଲାଗି ବନା ଯାଇଛେ। ଏ ଜାଗାରେ ଆସୁନ୍। ଇ ଜାଗାର ନଜାରା ଟିକେ ଦେଖେଇ ଦଉନ୍। ଇ ଜାଗାର ନଜାରା ଟିକେ ଦେଖେଇ ଦଉନ୍। ଇନ ଏତେ ସୁନ୍ଦର ପରିବେଶ ରହିଛେ, ଇନ ଏତେ ସୁନ୍ଦର ଦୃଶ୍ୟ ଦେଖବାର୍ କେ ମିଲୁଛେ। ବାକି ଏନ୍ତା ଦୃଶ୍ୟ, ଏନ୍ତା ଜାଗାକେ କିଛି ଲୋକ୍ ଆସିକରି ମଇଳା କରି ଦଉଛନ୍, ଯେନ୍ଥିର୍ ଲାଗି ଦେଖଲେ ଖରାପ ଲାଗୁଛେ। ଯାହା ଲାଗୁଛେ ଆପଣ ମାନଙ୍କର ଭିତରୁ ବହୁତ ସାରା ଆଜ୍ଞା ମାନେ ଇନକେ ବୁଲି ଆସିଥିବେ, ଇନର ସୌନ୍ଦର୍ଯ୍ୟର ମଜା ନେଇଥିବେ। ଆପଣ ମାନକେ କେନ୍ତା ଲାଗିଛେ ଜଗନ୍ନାଥ ଧାମ ପୁରୀର ଯେନ୍ ବେଳାଭୂମି ରହିଛେ, ସମୁଦ୍ର କୂଳ ରହିଛେ, ସେ ଜାଗାଟା କେନ୍ତା ଲାଗିଛେ, ଆଉ ଇନ ଆପଣ କାଣା ଅନୁଭବ କରିଛନ୍, କାଣା ଦେଖିଛନ୍, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।